Hello my YouTube family, ଆଜି କିଛି ନୂଆ ବନାମା, ମୋର୍ ହାତର୍ ରନ୍ଧାର ଶିମ୍ବ ଆଲୁ ବେସର। ଦେଖ, ଶିମ୍ବ ଆଲୁ ବେସର ଲାଗି ମୁଇଁ ଶିମ୍ବକେ କାଟି ଦେଇଛେଁ ଆଉ ଆଲୁ ବି କାଟି ଦେଇଛେଁ। ଦୁଇଟା କାଟିକେ ଧୁଇକେ ରଖିଛେଁ। ଦେଖୁନ୍, ବଢ଼ିଆ ସାଇଜରେ ଶିମ୍ବ ଆଉ ଆଲୁକେ କାଟିଛେଁ। ଶିମ୍ବକେ ଦୁଇ ଦୁଇ ଫାଲ୍ କରି କାଟିଛେଁ ଆରୁ ଆଲୁକେ ସ୍କୋୟାର ଟାଇପ୍‌ର କାଟିଛେଁ। ଦେଖୁନ୍, ଗୋଟେ କଢ଼େଇ ନେଇଯିମା। କଢ଼େଇ ଗରମ୍ ହେଲା ପରେ ସେଥିରେ ପାନି ଟିକେ ଦେଇଦେମା। ପାନି ଫୁଟିଗଲା ପରେ ଶିମ୍ବ ଆଲୁକେ ଦେଇକିନା ସିଝାଇବା। ଶିମ୍ବ ଆଲୁକେ ଦେଇକିନା ଦେଖୁନ୍, ସିଝେଇ ଦେଲି ମୁଇଁ। ଟିକେ ଘାଣ୍ଟି ଦେମା ସେଟାକେ। ମୁଇଁ ଆଲୁ ଆର୍ ଶିମ୍ବ ଅଲଗା ଅଲଗା ରଖିଥିଲି, ସେଥିର୍ ଲାଗି ଟିକେ ମିଶେଇ ଦଉଛେଁ, ଆଲୁ ବି ସିଝି ପାରବା ଆର୍ ଶିମ୍ବ ବି ସିଝି ପାରବା ବୋଲି। ନୁନ୍ ଟିକେ ଦେଇଦେମା। ନୁନ୍ ଦେଇ ସାରିଲା ପରେ ହଲ୍ଦି ଦେଇଦେମା। ନୁନ୍ ହଲ୍ଦି ଏଥିର୍ ଲାଗି ଦେମା ଯେ ନୁନ୍‌ଟା ଭେଦିଲେ କାଣା ହେବା କି ଶିମ୍ବ ପାଏନ୍‌ଚିଆ ନାଇଁ ଲାଗେ, ଆର୍ ହଲ୍ଦି ଦେଲେ ଆଲୁ ଆର୍ ଶିମ୍ବଟା ହଲ୍ଦି ଦିଶିକରି ବଢ଼ିଆ ଦିଶବା, ସୁନ୍ଦରଟେ ଦିଶବା। ସେଥିର୍ ଲାଗି ଦେଖୁନ୍, ଢାପି ଦେମା। ତାପରେ ଟିକେ ଢାପି ଦେଲା ପରେ ସିଝବା, ତାହାକେ ହାଇ ଫ୍ଲେମ୍‌ରେ ସିଝେଇ ଦେବାର୍ ଲାଗି ଛାଡ଼ିଦେମା। ଦେଖୁନ୍, ଗୋଟେ ଜାର୍ ନେଲି। ଜାର୍ ନେଲା ପରେ ଏଥିରେ ଆମେ ସୋରିଷ ଆର୍ ଜିରା ନେମା। ଖାଲି ସୋରିଷ ନେଲେ ବି ଭଲ୍ ଲାଗ୍‌ସି, ଆଉ ଖାଲି ଜିରା ମସଲା କରି କରି ବି ଭଲ୍ ଲାଗ୍‌ସି। ବାକି ମୁଇଁ ଆଜି ଟିକେ ମିଶେଇକିନା କଲି, ଟିକେ ଭଲ୍ ଲାଗ୍‌ବା ବୋଲିକରି। ଆର୍ ଚାର୍‌ଟା ମିର୍ଚା ବି ନେଇଗଲି, ଆର୍ ଲେସୁନ୍ ଗୋଟେ ମୁଡ଼ା ନେଇଯିମା। ଲେସୁନ୍ ଗୋଟେ ମୁଡ଼ା ନେଲା ପରେ ଛୋଟ୍ ଛୋଟ୍ ଅଦା କାଟିକି ନେଇଯିମା। ଅଦା ଛୋଟ୍ ଛୋଟ୍ ଖଣ୍ଡ ନେଲେ ଅଦା ଟିକେର ଟେଷ୍ଟ ବି ଆସ୍‌ବା, ଭଲ୍ ଲାଗ୍‌ବା। ତାହାକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ଦେଖୁନ୍, ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଲି। ଗ୍ରାଇଣ୍ଡିଙ୍ଗ କଲା ପରେ ଦେଖମା ଯେ ଶିମ୍ବ ଆଲୁ କେତେ ଦୂର୍ ଗଲା। ଦେଖିଲା ପରେ ଶିମ୍ବ ଆଲୁ ସିଝି ଆସ୍‌ଲାନ। ଦେଖୁନ୍, ଗୁଟେ ମୁଇଁ ଚକୁ ନେଇକିନା ଆଲୁକେ ଆଉ ଶିମ୍ବକେ ଟେଷ୍ଟ କରି ଦେଖିମି ସିଝିଲାନ କି ନାଇଁ। ଦେଖୁନ୍, ଆଲୁ ବି ସିଝି ଗଲାନ ଆଉ ଶିମ୍ବ ବି ସିଝି ଗଲାନ। ଆମର୍ ପାଣି ବି କମ୍ ଅଛେ ଦେଖୁନ୍, ଆଉ ବଢ଼ିଆ ସିଝିଛେ, କଲର୍ ବି ହଲ୍ଦିଆ ଦିଶୁଛେ, ଭଲ୍ ଦିଶୁଛେ। ମୁଇଁ ପାତଲ୍‌ଘଣ୍ଟା ପାଞ୍ଚଟା ନେଇଛେଁ, ପାତଲ୍‌ଘଣ୍ଟାକେ କାଟିଦେଲି। ପାତଲ୍‌ଘଣ୍ଟା କାଟ୍‌ଲା ପରେ ଟିକେ ଚପ୍, ତାର୍ ମାନେ ନର୍ମାଲ୍ କାଟ୍‌ଲେ ବି ଚଲ୍‌ବା। ଆଜକାଲି ପାତଲ୍‌ଘଣ୍ଟା ତ ଜଲ୍‌ଦି ସିଝି ଯାଉଛେ। ଦେଖୁନ୍, ଗୋଟେ କଢ଼େଇ ଗରମ୍ କରିଦେଲି, ସେଇ କଢ଼େଇରେ ଏକା ତେଲ ଦେଇଦେଲି। ତେଲ ଦେଲା ପରେ କାଁ କର୍‌ମା କି ତେଲକେ ଟିକେ ଗରମ୍ ହେବାର୍ ଲାଗି ଛାଡ଼ିଦେମା। ତେଲ ଗରମ୍ ହେଲା ପରେ ସୋରିଷ ଦେମା। ସୋରିଷ ଫୁଟିଲା ପରେ ଆମେ କାଁ କର୍‌ମା କି ପାତଲ୍‌ଘଣ୍ଟାକୁ ଦେଇଦେମା। ଦେଖୁନ୍, ସୋରିଷ ଫୁଟ୍‌ବାର୍‌କେ ବସ୍‌ଲାନ, ଆଉ ସୋରିଷ ଫୁଟି ସାରିଲା ପରେ ଆମେ ପାତଲ୍‌ଘଣ୍ଟାକେ ଦେଇଦେମା ଇହାଦେନି। ପାତଲ୍‌ଘଣ୍ଟା ଦେଇଦେଲା ପରେ ଆମେ ଟିକେ ଭଲ୍ କରି ମିକ୍ସ କରିଦେମା। ପାତଲ୍‌ଘଣ୍ଟା ଆରୁ ତେଲ ମାନେ ମିକ୍ସ କରିଦେଲେ ଭଲ୍ ହେବା। ଅଧା ଲୋକ୍ କାଁ କରସନ୍ କି ସୋରିଷ ଉପରେ ପାତଲ୍‌ଘଣ୍ଟା ଦେସନ୍, ବାକି ମୁଇଁ କାଁ କରସି କି ପାତଲ୍‌ଘଣ୍ଟା ଆଗ ଦେସି। ମତେ କାଁ କରିକି ପାତଲ୍‌ଘଣ୍ଟା ଟିକେ ଭଲ୍ କରି ବିଲି ଥିଲେ ଭଲ୍ ଲାଗ୍‌ସି। ଆଉ ଢେକରା ଢେକରା ହେଇକରି ରହିଗଲେ ମତେ ଭଲ୍ ନାଇଁ ଲାଗେ। ସେଥିର୍ ଲାଗି ମୁଇଁ ଆଗ ପାତଲ୍‌ଘଣ୍ଟାକେ ବିଲେଇ ଦେସି, ତାର୍ ପରେ ବେସର ଦେସି। ଦେଖୁନ୍, ପାତଲ୍‌ଘଣ୍ଟା ଉପରେ ମୁଇଁ ନୁନ୍ ଦେଇ ଦେଇଥିଲି। ଆଗରୁ ତ ନୁନ୍ ଦେଇଥିଲି ଶିମ ବେସରରେ, ବାକି କମ୍ ଦେଇଥିଲି ଶିମରେ। ଏଇଥିରେ ତାର୍ ମାନେ ସ୍ୱାଦ୍ ଅନୁସାର୍ ଦେମା। ଲୁଣ ଦେଲା ପରେ ହଲ୍‌ଦି ଦେଇଦେଲି। ହଲ୍‌ଦି ବି ଦେଇଥିଲି ସେଥିରେ, ଜହ ନାଇଁ ଦଉଁ, ଟିକେ ଦେମା। ହଲ୍‌ଦି ଦେଇକରି ଭଲ୍ କରି ମସଲା ଯେନ୍ତା ଭାଜି ହେବା, ପାତଲ୍‌ଘଣ୍ଟା ଯେନ୍ତା ବିଲି ଯିବା ହେନ୍ତା ଠେସି ଦେମା। ତାପରେ ସେଥିରେ ବେସର ଦେଇଦେମା। ବେସରକେ ଦେଇଦେଲା ପରେ ଟିକେ ଭଲ୍ କରି ଘାଣ୍ଟିବେ। ବେସର ଯେନ୍ତା ଭାଜି ହେବା ହେନ୍ତା ଟିକେ ବନେ ଟାଇମ୍‌ର ତକ୍ ଭାଜିବାର୍‌କେ ପଡ଼୍‌ସି। ବେସର ନାଇଁ ହେଲେ କାଣା ହେସି କି ଟିକେ ପିତକୁରା ବାଗିର୍ ଲାଗ୍‌ସି, ପିତା ବାଗିର୍ ଲାଗ୍‌ସି। ଯଦି ଭଲ୍ କରି ବେସର ଭାଜି ନାଇଁ ହେଲା ବେଲେ ପିତା ଭଲିଆ ଲାଗ୍‌ସି। ହେଥିର୍ ଲାଗି ଭଲ୍ କରି ଏନ୍ତା ଭାଜି ହେବା ଯେ ସେନ୍ତି କରି ଟିକେ ଘାଣ୍ଟିବେ, ଭଲ୍ କରି ଘାଣ୍ଟିବେ। ଆଉ ତାର୍ ପରେ ଦେଖୁନ୍, ଭଲ୍ କରି ବୁଲେଇ ବୁଲେଇ ଘାଣ୍ଟି ଦେଲା ପରେ କାଁ କଲି କି ଜାର୍‌ରେ ପାଣି ଟିକେ ଦେଇକିନା ଧୁଇ ଧୁଆ କରି ସେଥିରେ ଦେଇଦେଲି। ଦେଖୁନ୍, ପାତଲ୍‌ଘଣ୍ଟା ଟିକେ ଟିକେ ରହିଯାଇଥିଲା, ଫେର୍ ବି ସେଥିର୍ ଲାଗି ଟିକେ ପାତଲ୍‌ଘଣ୍ଟାକେ ବି ଠେସିକରି ଦେଖୁନ୍, ପାଣି ଦେଇଦେଲି। ପାଣି ଦେଲା ପରେ ଫେର୍ ଘାଣ୍ଟିଦେମି, ଭଲ୍ କରି ଘାଣ୍ଟିବ। ଟିକେ ବେସର ଫୁଟ୍‌ଲେ ଭଲ୍ ଲାଗ୍‌ସି। ସେଣ୍ଟ ବି ତାର୍ ଆସୁଥିଲା, ବଢ଼ିଆ କହର୍‌ଟେ ଆସୁଛେ, ବହୁତ୍ ବଢ଼ିଆ କହର୍‌ଟେ ଆସୁଛେ। ଭଲ୍, ତାର୍ ମାନେ ଭଲ୍ ଦିଶୁଛେ ବି, ହଲ୍‌ଦିଆ ଦିଶଲାନ। ଆଉ ସଭେ କାଁ କରସନ୍ କି ମିର୍ଚା ଗୁଣ୍ଡ ବି ଦେସନ୍, ମୁଇଁ ବି ଦେସି, ବାକି ଆଜି ମିର୍ଚା ଟିକେ, ଶୁଖା ମିର୍ଚା ଟିକେ ବେଶୀ ଦେଇ ଦେଇଥିଲି, ସେଥିର୍ ଲାଗି ମିର୍ଚା ଗୁଣ୍ଡ ନାଇଁ ଦେଇ। ଆଉ ତାପରେ ଶିମ୍ବକେ ଦେଇଦେମା, ଶିମ୍ବ ଆଲୁକେ, ଆଉ ଫିର୍ ଘାଣ୍ଟି ଦେମା। ଘାଣ୍ଟି ଦେଇ ସାରିଲା ପରେ ଭଲ୍ କରି ଟିକେ ସମାନ କରି ଘାଣ୍ଟି ଦେମା। ଆଉ ଦେଖୁନ୍, ଘାଣ୍ଟି ଦେଲି ତାହାକେ। ଆଉ ତାପରେ କାଁ କର୍ମା କି ଧୁଇ ଧୁଆ କରି ପାଣି ପୁଣା ଦେଇଦେମା। ସେ ଥାଲିରେ ରଖିଥିମା, ଯେନ୍ତି ରଖିଥିବ, ଧୁଇ କରି ପାଣି ଟିକେ ଦେଇଦେଲେ ଭଲ୍ ହେସି। ଟିକେ ମୋଟା, ତାର୍ ମାନେ ଫୁଟି ପାର୍ବା ନା ପାଣି ଦେଲେ। ପାଣି ଧୁଇ ଧୁଆ କରି ଦେଇଦେଲି ପାଣି। ଆଉ ଟିକେ ବି ଦେଇଦେଲେ ଭଲ୍ ହେବା, କମ୍ ଟିକେ ଅଛି ତା। ପାଣି ଟିକେ ଦେଇଦେଲି। ଦେଖୁନ୍, ଫୁଟ୍ଲା। ଫୁଟିଗଲା ପରେ ଶିମ୍ବ ଆଲୁ ବଢ଼ିଆ ଫୁଟିଗଲାନ, ଫୁଟି ଆସ୍ଲାନ। ଆଉ ମୁଇଁ କାଁ କଲି କି ଟିକେ ତାହାକେ ଫୁଟେଇଦେଲି, ହାଇ ଫ୍ଲେମ୍ରେ ଫୁଟାବେ, କାଁ କରିକି ଜଲ୍ଦି ଫୁଟ୍ବା। ସିଝା ସୁଝି ତ ସରିଥିଲାନ ବେଲେ ସେଥିର୍ଲାଗି ଖାଲି ସେଣ୍ଟ୍ ଯିବା ଆଉ ପାଣି କମ୍ ହେବା ବୋଲିକିରି ଦେଇଦେଲି। ଦେଖ, ମୋର୍ ଶିମ୍ବ ଆଲୁ ବେସର ରେଡ଼ି ହେଇଗଲାନ। ଆଉ ଏନ୍ତା କରି ଥରେ ବନେଇ ଦେଖୁନ୍, ଆର୍ କେନ୍ତା ଲାଗଲା କମେଣ୍ଟ କରି କରି କହେବେ। ଲାଇକ୍ କରୁନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। Thank you.